ନମସ୍କାର, ମୁଇଁ ସ୍ୱାଗତ କରୁଛେଁ ଆପଣମାନକୁ ଦେବୀ ଏମ୍ ରସୋଇକେ। ଆଜି ଆମେ ବନାମା ଗୋଟା ମୁଗ୍ ବୁତରେଇ କରି ତାର୍ ଚିଲ୍ଲା। ଆପଣମାନେ ଗୋଟା ମୁଗ୍ର ପିଠା ବି କହିପାରବେ। ଆମେ ଯଦି ଗୋଟା ମୁଗ୍କେ ବେସନ୍ ଦେଇକରି ଏନ୍ତିକରି ଯଦି ବନାମା, ତାହେଲେ ବହୁତ ହି ସ୍ୱାଦିଷ୍ଟ ଲାଗ୍ବା। ପ୍ରୋଟିନ୍ରେ ଭରପୁର ମୁଗର ଆମେ ଚିଲ୍ଲା ବନାମା ଆଜି। ଚାଲୁନ୍ ଫିର୍ ରେସିପିଟା ଷ୍ଟାର୍ଟ କର୍ମା। ଭିଡ଼ିଓଟା ଭଲ୍ ଲାଗ୍ବା ଯଦି ଚ୍ୟାନେଲ୍କେ ଲାଇକ୍ ଆଣ୍ଡ ସବସ୍କ୍ରାଇବ୍ କରିଦେବେ। ମୁଗର ଚିଲ୍ଲା ବନାବାର୍ ଲାଗି ଆମେ ମୁଗ ନେଇଯିମା। ମୁଗକେ ଆମେ ଇନୁ ବୁତରେଇ ଦେମା 5-6 ଘଣ୍ଟା ତକ୍। ମୁଗକେ ଆଗରୁ ବୁତରେଇ ଦେଇଥିଲି, ବୁତରି ଯାଇଛେ। ଧୁଇଦେମା ତାକେ, ଛାନି କରି ଆମେ ଜାର୍ରେ ଦେଇଦେମା। ମୁଗ୍ରେ ଆମେ ପାଣି ନାଇଁ ଦଉଁ ବେଶୀ, ଟିକେ ପାଣି ଦେମା। ତାକେ ଗ୍ରାଇଣ୍ଡିଙ୍ଗ କରିଦେମା ଆଉ ଦରଦରା ପିସିଦେମା। ଇନ ମୁଇଁ ଗ୍ରାଇଣ୍ଡିଙ୍ଗ କରିଦେଇଛେଁ, ଗୁଟେ ଜାଗାରେ ଅଲଗେଇ ଦେମା ଏ ମୁଗର ପେଷ୍ଟକେ। ଇନ ଆମେ ବେସନ୍ ନେଇଯିମା। ଇନ ମୁଇଁ 150 ଗ୍ରାମ ବେସନ୍ ନେଇଛେଁ, ଦେଇଦେମା ବେସନ୍କେ। ଇନ ଆମେ ପାଣି ନେଇଯିମା, ଆଉ ତାର୍ ଘୋଲ୍ ବନେଇ ପକାମା। ଇନ ଆମେ ପାଣି ଟିକେ ଟିକେ କରି ଦେଇକରି ଆମେ ଏନ୍ତା ମିକ୍ସ କରିତେଲ୍ ଯିମା। ତା ସାଙ୍ଗେ ପାଣି ଦେଇଦେମା ବେଲେ ପାଣିଆ ହେଇଯିବା। ବେସନର ଘୋଲଟା ବନିଗଲାନ। ବେସନରେ ଆମେ ଇହାଦେ ଯେନ୍ ମୁଗକେ ଆମେ ଦରଦରା ପିସିକି ରଖିଥିଲା, ଏଥିରେ ଦେଇଦେମା। ଇ ସବୁକେ ମିକ୍ସ କରିଦେମା, ଯେନ୍ତା ବେସନ ଆଉ ମୁଗଟା ମିକ୍ସ ହେଇଯିବା। ବେସନ ଆଉ ମୁଗଟା ମିଶିଗଲାନ। ଆମେ ଏଥିରେ ଇହାଦେ ଜୁଆନି 1 ଚାମଚ ଦେଇଦେମା, 1 ଚାମଚ ଲୁଣ ଦେଇଦେମା, ସ୍ୱାଦ ଅନୁସାରେ ଆମେ ଲୁଣ ଦେମା। ଇନ ଆମେ ଛୋଟ ଛୋଟ କରି କଞ୍ଚା ମିର୍ଚା କାଟି କରି ଦେଇଦେମା। 1 ଚାମଚ ଘିସଲା ଅଦା ଦେଇଦେମା। ଇହାଦେ ଆମେ ଚମଚରେ ଏନ୍ତା ମିକ୍ସ କରିଦେମା, ଯେନ୍ତା ମୁଗ, ବେସନ ଆଉ ବାକି ଜିନିଷ୍ ମାନେ ମିକ୍ସ ହେଇଯିବା। ମିକ୍ସ ହେଇଗଲାନ, ଆମେ ଏଇଟାକେ ସାଇଡ଼୍ରେ ରଖିଦେମା। ଆମେ ଇହାଦେ ଗ୍ୟାସ୍ରେ ପ୍ୟାନ୍ ବସେଇଦେମା। ଏଟା ଗରମ ହେଲାନ, ଇନ ଆମେ 1 ଚାମଚ ତେଲ ଦେଇଦେମା। ତେଲକେ ଆମେ ଏନ୍ତା ସବୁଆଡ଼େ ଲଗେଇଦେମା। ଆମେ ଯେନ୍ ମୁଗ ଆଉ ବେସନର ପିଠଉଟା ବନେଇଥିଲା, ପ୍ୟାନ୍ରେ ଦେଇଦେମା, 1ନୁ 1.5 ଚାମଚ ଦେମା ଆମେ। ଏନ୍ତା ଚମଚରେ ପତଲା ଟିକେ କରିଦେମା। ତାର୍ ଉପରେ 1 ଚାମଚ ତେଲ ଦେଇଦେମା ଆଉ ଢାପିଦେମା। ଢକ୍କନ୍କେ ଅଲଗାମା ଆଉ ମୁଗ ଚିଲ୍ଲାକେ ଆମେ ଇହାଦେ ଉଲ୍ଟେଇ ଦେମା। ଆମେ ମୁଗ୍ ଚିଲ୍ଲାକେ ଏନ୍ତା ଦୁହି ସାଇଡ଼୍ ଉଲ୍ଟି ପୁଲ୍ଟି ଦେମା ଲାଲିଆ ହେବାର୍ ତକ୍। ମୁଗ ଚିଲ୍ଲାଟେ ହେଇଗଲାନ, ଆମେ ପ୍ଲେଟ୍ରେ କାଢ଼ିଦେମା। ଇନ ମୁଇଁ ବାକିଟାକେ ଟିକେ ରାଶି ଦେଇକିରି ବନଉଛେଁ। ଆମେ ତେଲ୍ 1 ଚାମଚ ଦେଇଦେମା, ତାର୍ ଉପରେ ଟିକେ ଧଳା ରାଶି ନେମା, ଧଳା ରାଶି ଦେଇଦେମା ମଝିରେ। 1ନୁ 1.5 ଚାମଚ ଆମେ ପିଠଉକେ ଦେଇଦେମା। ତାର୍ ଉପରେ ଆଉ 1 ଚାମଚ ତେଲ ଦେଇଦେମା। ଇନ ଇହାଦେ ଆମେ ଢାପିଦେମା। ଇନ ଆମେ ଗ୍ୟାସ୍ର ଫ୍ଲେମ୍ଟା ମିଡ଼ିୟମ୍ ରଖମା। ମୁଗ ଚିଲ୍ଲାଟା ଉପର ଆଡ଼େ ସିଝିଗଲାନ, ଆମେ ଇହାଦେ ଉଲ୍ଟେଇ ଦେମା। ମୁଗ ଚିଲ୍ଲାଟା ହେଇଗଲାନ, ଆମେ ଗୁଟେ ପ୍ଲେଟ୍‌ରେ କାଢ଼ିଦେମା। ବାକିଟା ମାନଙ୍କୁ ବି ହେନ୍ତା ବନେଇ ପକାମା। ବହୁତ ହି ସୁନ୍ଦର ଆଉ ସ୍ୱାଦିଷ୍ଟ ମୁଗ ଚିଲ୍ଲା ବନିଛେ। ବହୁତ ହି ସୁନ୍ଦର ଆଉ ସ୍ୱାଦିଷ୍ଟ ମୁଗ ଚିଲ୍ଲା ବନିକି ରେଡ଼ି ହେଇଗଲା। ଆପଣମାନେ ମୁଗ ଚିଲ୍ଲାକେ ସସ୍‌ରେ, ଚଟନୀରେ, ଆଚାରରେ ବି ଖାଇପାରବେ।